ହ୍ୟାଲୋ ଗାଇସ୍, ମୁଇଁ ଫାଇନାଲି ଆଜ୍ ପଲେଇ ଆସିଛେଁ ଜାମଖେଇ। ଜାମଖେଇ ଯିବାର କାରଣ କାଣା ପଚରି ହେଲାନ, ଜାମ୍ ନି ଖେତେ ବୋଲେ ଜାମ୍ ଯିମା ଖାଇ। ଦେଖମା ଚାଲ, ଜାମ୍ ଖିଆ କେନ୍ତା ମଜା ଲାଗ୍ସି ଯେ। ମୁଇଁ ଧୀରେ ଧୀରେ ପଲେଇ ଯାଏସି। ଆର୍ ଯେତେ ବେଲ୍ ମୁଇଁ ଜାମଖେଇ ଯିବାର ତ ଭିଡିଓକେ ଲାଇକ୍, ଫଲୋ, ସେୟାର କରିଦଉନ୍। ଆରୁ ଆଜ୍ ବାଦଲ ପାଗ୍ କରିଥିସି ବୋଲେ ଜାମ୍ ଖାଇ ଗଲେ ଭଲ୍ ଲାଗ୍ବା। ହେଥିର୍ ଲାଗି ମୁଇଁ ଆଜ୍ ସାଙ୍ଗମାନଙ୍କୁ ବି ନି ନେଇ କରି ଏକ୍ଲା ପଲେଇ ଯାଏସି ଜାମଖେଇ। ଆରୁ ଜାମ୍ ଖେଇ କରି ମୁଇଁ ଯାଉଥିସି ବେଲେ ବାଟେ ଦେଖ୍ସି ଗୁଟେ ଗଛ୍ଟେ। ହନୁମାନ ଗୁରୁଦୋଷ୍ ବୋଲେ ମୁଇଁ ଅଟ୍କି ଦେସି। ହେତ୍କି ଆମର୍ ଗାଁ ତ ଜଙ୍ଗଲ୍ ଯେନ୍ତା ହେଲା ବି ଜାମ୍ ଗଛ୍କେ ପଲେଇ ଆସ୍ଲିନ। ଇନ ନି ହେଲା କି ଆର୍ ଗୁଟେ ଗଛ୍କେ ପଲେଇ ଯାଏସି। ଆର୍ ଜାମ୍ ତୁଲି ତୁଲା କରି ଘର୍କେ ପଲେଇ ଆଏସି। ଘର୍କେ ଆସ୍ଲା ପରେ ମୁଇଁ ଜାମ୍ ନୁନ୍ ମିର୍ଚା ଚୁରି କରି ଖେଇ ଦେସି। ଦେଖୁଥିବେ, ଜାମ୍ ନୁନ୍ ନୁନା ଚୁରି କରି ଜାମ୍ ଦେଖ କେନ୍ତା ଟେଷ୍ଟ ଲାଗୁଛେ ଯେ ମୁଇଁ ତ ଗୁଟେ ଖେଇ ଦେଖ୍ଲି। ଆର୍ ତୁମେ ବି ଖାଇବାର୍କେ ଚାହୁଁଛ ବୋଲେ